ହ୍ୟାଲୋ ସାଙ୍ଗମାନେ, ଆପଣମାନେ କେନ୍ତା ଅଛ? ଆମେ ତ ଭଲ୍ ଅଛୁଁ। ଦେଖ, ଇଟା ବାହାରିନୁ ଆମେ ଶନିଦେବ୍ ମନ୍ଦିର୍। ଇଟା ରାସ୍ତାନେ ହେଇଛୁଁ। ଦେଖ, ଇଟା ଆମେ ପହଞ୍ଚି ଗନୁ ନା ଶନିଦେବ୍ ମନ୍ଦିର୍। ଦେଖ, ଇଟା ଯିବା ଯେନ୍ ରାସ୍ତା ଇଟା। ଦେଖ, ଆମର୍ ଦିବ୍ୟାଂଶୀ ଆଗେ ଆଗେ ଗଲାନ। ମନ୍ଦିର୍ ପାଖ୍କେ ଖେଟ୍ଲା କି ନିକେଁ ସେ ଆଗ ଆଗ। ହଁ। ଦେଖ, ଏଟା ଆମର୍ ଦିବ୍ୟାଂଶୀ କେନ୍ତା ପୂଜା ପାଠ କରୁଛେ, କେନ୍ତା ଏଦେ କେତେ ଥର ଜୁହାର୍ କଲାନ ମହାପ୍ରଭୁକେ। ଏଟା ଆମର୍ ଈଶାନୀ ଦେଖ, ଲୋକକେ ଦେଖଲା କି କେତେ ଶ୍ରଦ୍ଧା ହେଇକିନା ଇଆଡ଼େ ଇଆଡ଼େ ହଉଛେ। ଏଟା ଆମର୍ ଦିବ୍ୟାଂଶୀ ମନ୍ଦିର୍ ନେ ଅଛେ ଏଟା। ଏଟା ଦେଖ, ତିନ୍ ଜଣ ଅଛୁଁ, ମୋର୍ ଝି ଦୁଇଟା ଆର୍ ମୁଇଁ କରି ଏଟା ପୂଜା କରୁଛୁଁ। ଆମର୍ ଦିବ୍ୟାଂଶୀ ଆଗ୍ ସାଇଡ୍ ପଛ୍ ସାଇଡ୍ ଦେଖୁଛେ, କେନ୍ତା କରି ପୂଜା କରୁଛେ ମା ବୋଲିକିନା। ଏଟା ବାହାରିନୁ ଆରି ସାଇଡ୍ ନେ ଅଛି ମନ୍ଦିର୍, ହେନେକେ ଯାଉଛୁଁ। ଦେଖ, କେତେ ସୁନ୍ଦର୍ କିନା ଗଛ୍ ମାନେ ରୋପା ହେଇଛେ। ତ ଏଇଟା ନବଗ୍ରହ ଯେନ୍ କହେସନ୍ ଯେ, ସେ ମହାପ୍ରଭୁ ଲୋକ ଏଇଟା ମୁଇଁ ପୂଜା କରବା ଲାଗି ଯାଇଛେଁ। ଆମର୍ ଦିବ୍ୟାଂଶୀ ଆର୍ ଈଶାନୀ ସାଇଡ୍ ନେ ଅଛନ୍, ଖେଲୁଛନ୍। ମୋର୍ ପୂଜା ପାଠ୍ ଏବେ ଚାଲଲା, ଦେଖ। ନବଗ୍ରହ ନଅଟା ମହାପ୍ରଭୁ ଅଛନ୍। ଇନେ କେତେ ସୁନ୍ଦର୍ ଦେଖୁଛ, କେତେ ସୁନ୍ଦର୍ ଦିଶୁଛେ ଗଛ୍, ଫୁଲ୍ ଗଛ୍, ଗଛ୍ ମାନେ ଅଛେ ଯେ କେତେ ସୁନ୍ଦର୍ ଦିଶୁଛେ ଏଇଟା। ଦେଖ, ଆମେ ଫଟୋ ଫୁଟା ଦୁଇଟା ହେଲୁ, ଆରି ବାହାରିନୁ ଆରି ଘରକେ ଆସବାର୍ ଲାଗି। ମୋର୍ ଝି ଦୁଇଟା ଦେଖ କେନ୍ତା ଚାଲୁଛନ୍ ଘରକେ ଯିମୁ ବେଲ୍ ଲାଗି। ଗାଡ଼ି ପାଖକେ ଖେଟ୍ନୁ। ଏଟା ରାସ୍ତା ନେ ଯେନ୍ ଆସୁଛୁଁ, କେତେ ସୁନ୍ଦର୍।